ତ ଫ୍ରେଣ୍ଡସ୍, ଦେଖ, ଇଟା ପୁରା ସଫା ପାଏନ୍ ଯାଉଛେ କି ନି? ମୁଇଁ ଇହାଦେ ଗୁଟେ ଟେକ୍ନିକ୍‌ଟେ କରମି ଯେ ପୁରା ମଇଲା ପାଏନ୍ ଯିବା। ମୁଇଁ ଜାନିଛେଁ କମେଣ୍ଟ ଆସବା, ତୁମେ ଖାଲି ଯାଇକରି ଖାଲି ପାରସ୍ ଗେବା କି? ଗେବା ମୁହାଁ କି? Hello, hello, hello. କେନ୍ତା ଅଛନ୍ ଆପଣମାନେ? ନମସ୍କାର, welcome to this Pandey Vlogs. ତ ଫ୍ରେଣ୍ଡସ୍, ଆଜିର ପାଗ୍ ନା ଏନ୍ତା କରିଛେ ଯେ କେନ୍‌କେ ବାହାରି ଦଉଛେ ନା ଯେଇ ଦଉଛେ, ଖାଲି ଶୁଇ ଶୁଇ ଘରେ ହିଁ ଦିନ ଯାଉଛେ। କେତେବେଲେ ବର୍ଷୁଛେ, ଛାଡ଼ି ଦଉଛେ, ଫେର୍ ଭୁର୍ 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 କରି ଦଉଛେ। ବୋଇଲେ ଏନ୍ତାଥିରେ କେନ୍ ଆଡ଼କେ ଯେଇ ନି ହୁଏ, କିଛି କରି ନି ହୁଏ। ତ ପୁରା ମୁଡ୍ ଏକା କାମ ନି ଦେବାର୍। ମୁଇଁ ପୁରା ଘରେ ରହି ରହି ନା, ଦେଖ, ଏଇ ଯେନ୍ ବ୍ଲଗ୍ ମାନେ ଆସୁଛେ, ଘରର୍ ବ୍ଲଗ୍ ହିଁ ଖାଲି ଆସୁଛେ, ନି କେଁ? ଯେନ୍ ଚାର୍ ପାଞ୍ଚଟା ବ୍ଲଗ୍ ହେଲା ନା, ଖାଲି ଘରର୍ଟା ମାନେ ଆସୁଛେ। କାଁ କର୍ମା ଭାଇ, ଯେଇ ନି ହେବାର୍ ତ କେନାରେ ଯିବ? ଆଉ ଏବେ ବି ଦେଖ, ପାଏନ୍ ପୁରା ଭୁର୍ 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 କରୁଛେ। ଏନ୍ତା ହିଁ ପାଗ୍ ରହୁଛେ, ବୋଇଲେ କେନ୍‌କେ ଯାଇ ପାରବ ଏନ୍ତାଥିନ୍? ରେନିକୋଟ୍‌ରେ ଯାଇ ପାରବ, ବାକି ସେ ଯାର୍ ସାଙ୍ଗେ ଯିବାର୍ ଅଛେ, ଯାର୍ ସାଙ୍ଗେ ଯିବ, ସେ ଫେର୍ ବାହାରଲେ ସେ, ଏକଲା ବି ତ ମଜା ନି ଲାଗେ ନା, ସେଟା ହଉଛେ ପ୍ରୋବ୍ଲେମ୍, ହେଲା। ଆଉ ଇଟା ଚେକ୍ କର, କୁକୁରା ମାନେ କେନ୍ତା ମସ୍ତ ପୁରା ପାନି ଭିଜୁଛନ୍। ଓ ଭାଇ, ଇମାନଙ୍କର ଗୁଟେ ଦୁସରା ମଜା ଆଏ, ଦେଖ। ପାନି ପାନି ପୁରା ଚରୁଛନ୍, ଭିଜୁଛନ୍। ତ ଏନ୍ତା ହିଁ ସିନ୍ ରହୁଛେ, ଏନ୍ତା ହିଁ ପାଗର ସିନ୍ ରହୁଛେ। କାଁ କର୍ମା କହ? ଆଉ ଇହାଦେ ଯିବାର ଅଛେ ଗ୍ୟାସଲେଣ୍ଡ ନିକେ। ଟାଇମ୍ 9:35 ହେଇଗଲାନ, ଆଉ ରନ୍ଧା ବଢ଼ା କିଛି ଷ୍ଟାର୍ଟ ହିଁ ନି ହେବାର୍ ତେଲ୍, କିଛି କିଛି ନି। ଗ୍ୟାସ୍ ସରିଯାଇଛେ, ପୁରା ସରିଯାଇଛେ। ବେଲେ କାଣା କି ରନ୍ଧା ବଢ଼ା କରି ହେବା ହେଲେ? ବେଲେ ଇହାଦେ ଗ୍ୟାସ୍ ଖୋଲମି, ଆଉ ଯିମା ଗ୍ୟାସ୍ ନେଇ, ଗ୍ୟାସଲେଣ୍ଡ ନିକେ, ନା ପାନି ଭିଜି ଭିଜି ପୁରା। କାଣା ପଡ଼ଲା? କାଣା ପଡ଼ଲା? ଓ ଭାଇ, ଇଟା ବି ସାଧାଟା ବି କେତେ ଓଜନ ଲାଗୁଛେ। ଟେକି କରି ନିଅ ତ। ଖୁଲାଟା ଟେକି ନି ପାର ବୋଲେ ତ ସେ ଭରଲାଟା କେନ୍ତା ଟେକବ? ଏଟା ମତେ ଇଟା ବି ବୁଝ କର। ଇ ବୁଆ, ପାରବାନି, ପାରବାନି ଭାଇ, ମୁଇଁ ଦେଖ, ଗୁଟେ ହାତେ ଟେକି ଦଉଛେ ଇଟା। ଚଲ। ହଁ, ତୋର ବଲ ମୋର ବଲ ସମାନ ହେବା। ଦୁର୍ବଳିଆ ହେଇଛେ ବୋ। ଆଉ ଫେର୍ ଇହା ସାଙ୍ଗେ ସାଙ୍ଗେ କାମ କରେ ବଲବ ଯେ ହେବା। ଇବୁ ଆଉ ଟିକେ ଟିକେ ପାଏନ୍ ବର୍ଷି ବସଲା ଯେ। ବର୍ଷିଲେ ବି ବାଧ୍ୟ ଯିବୁ, ନିହେଲେ ଭୁକେ ହେବ। ଭୁକେ ମରମୁ ନେଲେ, ରନ୍ଧା ବଢ଼ା କିଛି ନି ହେଇପାରେ। ହଁ। ପାଏନ୍ ଯେନ୍ତା ଭୁରେ ଭୁରେ ମାରି ଦଉଛେ କି କିନି, ଲାଇନ୍ ପୁରା ପଲେଇ ଯାଉଛେ। ସେତ୍କି ବେଲୁ ପୁରା ଲାଇନ୍ ପଲେଇ ଯାଉଛେ ଏକା। ଯେତେ ଲାଇନ୍ ମ୍ୟାନ୍ ହଉଛନ୍, ସେତେ ଲାଇନ୍ ପଲଉଛେ। ସିଆଡ଼େ, ଆଗଲି କିନି କମ୍ କମ୍ ଥିଲେ ଯେ ଫୁଲ୍ ଲାଇନ୍ ଥାଏ। ଇହାଦେ ପୁରା ପାଏନ୍ ଭୁର୍ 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 କରୁଛେ, ଲାଇନ୍ କାଟି ଦଉଛନ୍। ପୁରା କାଲି ରାତୁ ଗଲା ଯେ ସକାଲେ ଆଏଲା ନି କେଁ। ଭାଇ, ରାତି ପୁରା ହେନ୍ତା ଗହଦେ ଗହଦେ ଶୁଇବାର ପଡ଼ଲା। ଇଥର ପେମେଣ୍ଟ ବିଲ୍ ବୁଲା ଦେବନି ଇଥର। ବିଲ୍ ନେଇ ଆଏଲେ ନି କହେମା କେଁ? ହଁ, ହେମାନଙ୍କୁ କହେଲେ କିଛି ନି, ବିଲ୍ ନି ଦେଲେ ହେବା। ହଁ ଯେ ନାଇଁ, କହିଦେଲେ ସେମାନେ ସେ ତାକର ଉପର ବାଲିକୁ ନି କହେବେ। ତ ଫ୍ରେଣ୍ଡସ୍, ସିଲିଣ୍ଡର ଆନିକରି ଆସିଗଲିନ। ବର୍ଷାର ଲାଗି ମୋବାଇଲ ବି ବାହାର କରି ନି ପାରିଲି, ଆଉ କିଛି ସୁଟ୍ ଏକା କରି ନି ପାରିଲି। ଏବେ ସେଉ ଟିକେ ଖାଉଁ, ଭାତ ତୁନ୍ ତାପରେ ସିଆଡ଼େ ବସା ହେବା, ଭାତ ତୁନ୍ ହେଇ ସାରିଲା ପରେ ତାପରେ ମୁଇଁ ଯିମି ଖେତ୍କେ। ମୁଇଁ ତ ଦେଖେଇଥିଲି ଆପଣମାନଙ୍କୁ ଆମର୍ ପହ୍ଲା ରୁଆ ବେଲେ ସେଟା ଅଲଗା ଖେତ୍ ଏ, ଆଉ ଆଜିର୍ ଯେନ୍ ଯିମି ସେଟା ଅଲଗା ଖେତ୍। ବେଲେ ଧାନ୍ ବୁନା ହେଇଥିଲା ବେଲେ ସେଟାକେ ଲୁଲା ଖେଲଉଛନ୍, ନି କେଁ? ବାପା, ନାନା ସେନ ହିଁ ଅଛନ୍ ନ। ଆଉ ମୁଇଁ ଭାତ ତୁନ୍ ନେଇଦେମି ଇହାଦେ। ତ ଖୁସି ଖବର, ଆସିଗଲା line. A few moments later. ତ ଫ୍ରେଣ୍ଡସ୍, ଭାତ ଭୁତି ଆନିକରି ଆସିଗଲିନ ଖେତ୍କି। ଇଟା କେନ ଥୁଇମି? ସେନ୍କେ ଏରି ଏରି ଯିମା ପୁରା ସେ ମୁର୍ସା ନିକେ। ଇଟା ଦେଖ, ଛୋଟ ୱାଟରଫଲ୍ ଟେ ଦେଖ। ତ ଫ୍ରେଣ୍ଡସ୍, ଦେଖ, ଇଟା ପୁରା ସଫା ପାଏନ୍ ଯାଉଛେ କି ନି? ମୁଇଁ ଇହାଦେ ଗୁଟେ ଟେକ୍ନିକ୍ ଟେ କରମି ଯେ ପୁରା ମଇଲା ପାଏନ୍ ଯିବା। ଖାଲି ନା ଜଷ୍ଟ ଗୋଡ଼ ଦେଇଦେବାର ଅଛେ ଏନ୍ତା କରି, ଇହାଦେ ମଇଲା ପାଏନ୍ ଯିବା। ଦେଖ, ଇଟା ଦେଖ। ପୁରା ମଇଲା ପାଏନ୍ ଗଲା। ଫେର୍ ଗୋଡ଼କେ ଅଲଗା ଆନଲେ କେନ୍ତା ସଫା ପାଏନ୍ ଯିବା ଦେଖ। ମସ୍ତ ଟେକ୍ନିକ୍ ଟେ ଆପଣମାନଙ୍କୁ ବତେଇଦେଲି, କାହାକେ ନି କହେବ ବାକି। ତ ଫ୍ରେଣ୍ଡସ୍, କାଦୋ ନିକେ ମୁଇଁ ବି ଆସିଗଲିନ, କାଦୋ ନିକେ ବେଲେ ଡୁଲି ଭିତରକେ। ଯେନ୍ଟା କି ଦେଖ, ଲକ୍ଷ୍ମୀ ବି ନ, କାଣା ବୋଲସନ୍ ବୋ ଇଟାକେ? ଲୁଲା ଖେଲଉଛେ। ଲୁଲା ଖେଲଉଛେ, ମୋର୍ ନାନା ବି। କାଣା ଗୁଟେ ଟୁପି ଗୁଟେ ଲଗେଇଛ ବୋଲଛେ ହେଟା ମୁଡ୍ ଉପରେ। କାଣା ଗୁଟେ ଲଗେଇଛ? ପାଏନ୍ ବର୍ଷି ଦଉଛେ କି ନି ଘାଏ ଘାଏ, ବେଲେ ମୁଡ୍ ନି ଭିଜା ବୋଲିକି। ଆର୍ ଦିହି ଭିଜୁଛେ ଯେ ସେଟା କେନ୍ତା ହଉଛେ? ହଁ, ଦିହେଁ ତ ଜରି ଲଗାମନି। ଆଉ ଦେଖ, ଏନ୍ତା କରି ଲୁଲା ଖେଲାସନ୍। ସେଟା ଯେନ୍ ଗଦା ଗଦା ହେଇଯାଇଛେ କି ନି, ସେଟା କେନ୍ତା ଏନ୍ତା ଚିଟକି ଚୁଟକା କରି ଆରକେ ସିଆଡ଼କେ ଫିକବାର ଅଛେ। ହେତ୍କି ନ କାମ୍। ଏନ୍ତା ଗୁଚକା ଗୁଚକା ହେଇଛେ କି ନି ଇଟା, ଗଦା ଗଦା ଯେନ୍ ଅଛେ, ଇଟା ଘିଚି ଦେଇକରି ଇଟା ଏନ୍ତାରି ଫିକି ଦେବାର ଅଛେ, ଏନ୍ତାରି। ହେନ୍ତା ଫିକି ଦେବ, ହେଟା ସରିଗଲା। ଚାଲ, ଇହାଦେ ଗଣେଶ ଭାଇ ବି ଖେଲାବା। ଚାଲ, ଚାଲ, ତୁଟା ବି ଟିକେ ଷ୍ଟାର୍ଟ କର। ଦେଖ, ଇଟା ଏନ୍ତା ହେସି। ପଶି ପଶି ଯାଉଛି ଜିରା ବୋଲଛେଁ। ମୁଇଁ ଜାନିଛେଁ କମେଣ୍ଟ ଆସବା, ତୁମେ ଖାଲି ଯାଇକରି ଖାଲି ଖେତ୍କେ ଯାଇକରି ବ୍ଲଗ ବନଉଛ, ତୁମେ କିଛି ନି କରବା ବୋଲିକରି। ଭାଇ, ମୁଇଁ ଠିକାଦାର, ନି କେଁ? ନି କରେ ନା? ମୁଇଁ ଠିକାଦାର, ଯେନ୍ଟା କି ମୁଇଁ ଇଟା କାମ କରେ ବୋଲସି। ମୋର୍ କାମ କାଣା? ମୁଇଁ ଭାତ ଏନ୍ଦେମି, ଇନୁ ନିଆ ଅନା କାହାକେ କାଣା କରମି, ଏତ୍କି ଏ। ଇ ଜିନିଷଟା ମାନେ ମୁଇଁ ନି ଜାନେ ନା, ବେଲେ ସେଥିର ଲାଗି ନି କରେ। କମେଣ୍ଟ ଆସବା ମୁଇଁ ଜାନୁଛେଁ କି ତୁମେ କିଛି ନି କରବା, ଖାଲି ଯାଇକରି ଖେତ୍କେ ସେ ଯେନ୍ ପହ୍ଲା ରୁଆ ବେଲେ ବି ଦେଖାଲ, ଆଉ ଇ ବେଲେ ବି ଦେଖାଲ ବୋଲିକରି। ବାକି ଇଟା ହିଁ ଏ। ଯେନ୍ଟା କି ମୋର୍ ଭୂତି ଗଣେଶ ଭାଇ କରିଦେସି, ହେଲା। ନାଇଁ ବୋ ଗଣେଶ? ହେଲେ ଏଟା ଗଣେଶର କାମ ନିସି, କାମ ଅଛେ ନା ନା? ଗଣେଶର ତୋରଟା ଖାଇବାଟା ଗଣେଶକେ ଦେଇଦେବୁ। ମୋର୍ ଟାଇମ୍ ଦେମି କି? ଆଉ ଦେଖ ଭାଇ, ଡୁଲିଟା ପୁରା ଗ୍ରୀନ୍, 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 ଗ୍ରୀନ୍। ଯେତେବେଲେ ଖରା କରୁଥିସି, ଖରା ମାସେ ନା, ଇଟା ପୁରା ଅନି ଦିଶେ। ବାକି ବର୍ଷା ମାସରେ ଚାଷ୍ କାମରେ ଦେଖ, ଚାଷ୍ ହେଇଗଲେ କେନ୍ତା ଦିଶୁଛେ ଯେ ପୁରା ଗ୍ରୀନ୍, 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 ଗ୍ରୀନ୍। ଇ ବୁଆ, ମତେ କାଁ କରି ଛିଚରଉଛ ଇଟା? ମେଟ୍ ବେଲ୍ ହେଇଯାଉଛେଁ। ତ ଫ୍ରେଣ୍ଡସ୍, ଖେତ୍ ନୁ ଘରକେ ଆସିଗଲି ନ। ଲଞ୍ଚରେ ହେଇଛେ ଭାତ, ଦାଏଲ୍, ବରି ଭଜା ଆଉ ଖଟା। ଦେଖ, ପୁରା ସାଧା ସାଧା। ହଏ, ହଏ। ଖାନା ଫିନିଶ୍। ଆଉ ଦେଖ, ସବୁ ପୁରା ଖାଇ ଦେଇଛେଁ, ଖାଲି ବରି ଗୁଟେ ଅଗଲି ଯାଇଛେ। ଖାଲି ଇଟା ଗୁଟେ ନ ଅଗଲି ଯାଇଛେ। ତ ଫ୍ରେଣ୍ଡସ୍, ଆସିଗଲି ମୁଇଁ ନାଇଁ। ତ ଫ୍ରେଣ୍ଡସ୍ ବୋଲତେଲ୍। ଆସିଗଲି ମୁଇଁ। ହଁ, କାଣା କହେବୁ କହ। ତୁ ତୋହ ପହଲା, ମୁଇଁ ପଛେ କହେମି। ନାଇଁ, ତୁଇ ପହଲା କହ, ମୁଇଁ ପଛେ କହେମି। ତୁଇ ପହଲା କହେବୁ ବୋଲେ ସେ ତାପରେ ମୁଇଁ କହେମି। ମୁଇଁ କେନ୍ତା ପହଲା କହେମି, ତୁଇ କାଁ ବୋଲବୁ ଯେ? ତୁ ପହଲା କହ, ଆର୍ ମୁଇଁ କହେମି। ଏବେ ଧର। ମୁଇଁ ଜାନି ନ, ଆରେ, ଖାଲି ପଲେଇ ଖେଲି ଆର୍ ଭେଲ୍। ଆର୍ ଗୁଟେ କେ ଦେ। ନାଇଁ, ନାଇଁ। ମୋର୍ ନା ପାରସ୍ ବାବା, ତୁଇ ତାପରେ କହ। ଏ ଭାଇ ରେ। ଦେଖ, ମୁଇଁ ପାରସ୍ ବାବା ବୋଇଲି କି ନି, ମୋର୍ ନା ସମୀର ବୋଲଛି। ତାପରେ ମୋର୍ ନା କହୁଛେ ଯେ, ମୋର୍ ନା ପାରସ୍ ବାବା। ତୁଇ କହ ତାପରେ। ମୋର୍ ନା ସମୀର ବାବା ଏ। ସମୀର। ଦେଖୁଛ, ଇଟା କେତେ ବରଷ ହଉଛେ ବୋଲି ଭାବୁଛ ଯେ? ଇଟାକେ ହଉଛେ 2 ବରଷ, 2 ବରଷ ନି କେଁ? 2.5 ବରଷ ଖଣ୍ଡେ ହଉଛେ। ଆଉ ଏତ୍କି କଥା ଜାନୁଛେ। ଭାଇ, ମୁଇଁ ସେଦିନ ତ ସକ୍ ହେଇଗଲି। ମୁଇଁ କହେଲି ଯେନ୍ଟା କି, ତୁଇ ଜଣେକେ ଟାର୍ଗେଟ କର ବୋଇଲି। ବେଲେ ଟାର୍ଗେଟ ବେଲେ ବି ଜାନୁଛେ, ନି କେଁ? ଟାର୍ଗେଟ ବେଲେ କାଣା ରେ? ଟାର୍ଗେଟ କର, କାହାକେ ଟାର୍ଗେଟ କରବୁ କହ ତ ବୋଇଲି, ଯେନ୍ ଚିଚାନି ଖେଲଥିନୁ ବେଲେ। ସେତେବେଲେ ତତେ ବୋଇଲଛେ, ଡାଇରେକ୍ଟ ପୁରା କହୁଛେ ଭାଇ, ତାମାନେ ଜାନି ପଉଛେ କି କେନ୍ଟା କାଣା କହୁଛନ୍ ଯେ, ଇ ସବୁ ପୁରା ଜାନି ପକାଲାନ। ଦେଖ, ମୁଇଁ ତାର୍ ନା କହିଲି ବେଲେ କି ତାମାନେ କାଣା କେନ୍ତା ଭାବି କରି ଦେଖ, କିଏ ତ କିଛି ବତାବାର୍ ନି କିଛି ନି, ତାର୍ ମନେ ମନେ ଜାଣା କହୁଛେ, ତ ତାପନେ ହିଁ କହେଲା, ମୋର୍ ନା ଧରଲା। ଗେବା। ଗେବା। ଗେବା ମୁହଁ କି? ଦେ। ପାରସ୍ ଗେବା କି? ଦେ। ଗେବା ମୁହଁ କି? ଦେ। ଗେବା ମୁହଁ ପାରସ୍ କି? ଦେ। ଗେବା ମୁହଁ ପାରସ୍ କି? ଦେ। ହଁ, ବେସ୍। ଇ କିନି ପହଲା ଯେତେବେଲେ ଆସୁଥିଲା କିନି, ମୁଇଁ କ୍ୟାମେରା ଦେଖଉଥିଲି, ବେଲେ କ୍ୟାମେରା ହେତ୍କି କମ୍ଫର୍ଟ ନି ଦେଇତେଲ୍। ଯେନ୍ଟା କି ପୁରା କାଣା ଦେଖଉଛୁ, କାଣା ଦେଖଉଛୁ ବୋଲେ, କ୍ୟାମେରା ନିକେ ପଲେଇ ଆସେ, ପାଖକେ କ୍ୟାମେରାକେ ଢାପି ଦିଏ। ଇହାଦେ ଯେ ତାର୍ ବ୍ଲଗ ନିଜେ ନିଜେ ଦେଖୁଥିସି କିନି। ତାପନେ ଯେନ୍ ବ୍ଲଗ ଆସୁଛେ, ଆମେ ଦୌଡ଼ା ଦୌଡ଼ି ଖେଲନୁ, ତାପନେ ନିଜେ ବି ଦେଖସି ମୋବାଇଲରେ। ବେଲେ ସେନୁ ସୋକ୍ ହେଇଗଲାନ ନି କେଁ? ହେ କି ନି ବୋ? ସୋକ୍ ହେଇଗଲାନ। ବେଲେ ଆର୍ କ୍ୟାମେରାକେ ଆଉ ନି ଡରବାର୍ ନ, ହେ କି ନି? ସତ୍ କହ। ଡରୁଛୁ ଫେର୍? ନି ଡରବା। ଇନ୍ତା କରି କରି କହେସି। ନି ଡରବା। ହଁ, ନି ଡରବାର୍ ନ ଆଉ କ୍ୟାମେରାକେ। ଯେନ୍ଟା କି ପୁରା କମ୍ଫର୍ଟ ହେଇଗଲାନ ମୋର୍ ବାଗିର୍, ନି କେଁ? ତତେ ମୁଇଁ ବ୍ଲଗ ଶିଖାମି ହେଲା, ତୁଇ ବ୍ଲଗ କରବୁ ମୋର୍ ବ୍ଲଗ। ବୁଝିଲୁ କି ନି? କାଁ ବୋଲୁ କହ ତ? ପାଣ୍ଡେ ବ୍ଲଗ। କହ, କହ। ପାଣ୍ଡେ ବ୍ଲଗ। ହଁ। ତ ଫ୍ରେଣ୍ଡସ୍, ଇ ବ୍ଲଗକେ ଇନ ହିଁ ଏଣ୍ଡ କରିଦେମା। ଆଉ ଇ ସୋମବାର ଯିବାର ଅଛେ, କାଲି ଯିବାର ଅଛେ ବିରିପାଲି ସାଇକେଲରେ, ଯେନ୍ଟା କି ଆପଣମାନଙ୍କୁ ଲାଷ୍ଟ ବ୍ଲଗରେ କହିଥିଲି ଏକା। ତ ଯିବାର ଅଛେ ସାଇକେଲରେ, ଭେଟ ପଡ଼ମା ଯେ ଯେ ବି ଆସୁଛ। ତ ଚାଲ, ଇ ବ୍ଲଗକେ ଇନ ହିଁ ଏଣ୍ଡ କରିଦେମା। I Hope E video ଭଲ ହେଇଥିବା। ଯାଚା କି ଭଲ ଲାଗଲା, ଲାଇକ୍ କର, କମେଣ୍ଟ କର, ସେୟାର କର। ଆଉ ହଁ, ସବସ୍କ୍ରାଇବ କରବାରଟା ନି ଭୁଲ। ତ ଇ ଭିଡିଓକେ ରଖୁଛେଁ, ବାଏ। ଜଣେକେ ଟାର୍ଗେଟ କର। କାହାକେ ଟାର୍ଗେଟ କରିବୁ କହ ତ? ତତେ।